ଜୟ ଶ୍ରୀରାମ। ରାମନବମୀ ସ୍ପେସିଆଲ୍ ଆଜି ନୂଆ ରେସିପିଟେ ନେଇକରି ଆସିଛେଁ, ଶାଗୁ। ଇଟା ବଡ଼୍ ବଡ଼୍ ଶାଗୁ ଧୁଇ ଧୁଆ କରି ରଖିଦେଇଛେଁ 1 ଘଣ୍ଟା ଆଗରୁ। ଇଟା ବତରି ଗଲାନ। ଆଉ ଆଜି ଏଥିରେ ଛୋଟ୍ ଶାଗୁ ନେଇଥିଲେ ଟିକେ ଭଲ୍ ହେଇଥିତା, ବଡ଼୍ ଶାଗୁରେ ଏକା ମୁଇଁ କରୁଛେଁ। ପାନି ଦେଖୁନ୍ ଗରମ୍ ହେଇଗଲାନ, ଏଥିରେ ଶାଗୁଟା ଢାଲିଦେଲି। ଯେହେତୁ ଶାଗୁ ବତରିଛେ, ଇଟାକେ ଲଗାତାର ଘାଣ୍ଟତେ ଯିମା। ଫୁଟିଗଲେ ଶାଗୁ ଆମର୍ ବହୁତ୍ ଜଲ୍ଦି ରେଡ଼ି ବି ହେଇଯିବା। ଦେଖୁନ୍, ଶାଗୁ ରେଡ଼ି ବି ହେଇଗଲାନ, ସାଇଡ଼୍ରେ ମୁଇଁ ରଖି ବି ଦେଲିନ। ଗୁରସ୍ ଇଟା ଫୁଟେଇଥିଲି 1.5 ଲିଟର୍ ବାଗି, ଟିକେ ଉଷୁମ୍ ଗୁରସ୍ ଗିନାରେ ରଖିଛେଁ। ବାକିଥି ଇଲାଚି ଦୁଇ ତିନିଟା ଠେସିକରି ଦେଇଦେଲି। ତାରପରେ ଚିନି ଦେମା ନିଜର୍ ସ୍ୱାଦ ଅନୁସାରେ। ମୁଇଁ 3-4 ଚାମଚ ଚିନି ଏଥିରେ ଦେଇଦେଲି। ଆଉ ଇହାଛିନି କାଣା କର୍ମା, ସେଇ କଷ୍ଟର୍ଡ଼ ପାଉଡ଼ର 2 ଚାମଚ ବାଗିର୍ ଏଥିରେ ମୁଇଁ ଦେଇଦେଲି ଆଉ ଭଲସେ ମିଶେଇଦେଲି। ଆପଣମାନେ କେତେ ପରିମାଣର କରୁଛନ୍, ସେ ହିସାବେ କଷ୍ଟାର୍ଡ଼ ପାଉଡ଼ର ଦେବେ, ନାହେଲେ ସାଙ୍ଗେ ସାଙ୍ଗେ ବହଲିଆ ହେଇଯିବା। ଗୁରସ୍ ସିଆଡ଼େ ଫୁଟୁଛେ ଆମର୍। ଗୁରସ୍ରେ ଆମେ ଯେତେବେଲେ କଷ୍ଟାର୍ଡ଼ ପାଉଡ଼ରଟା ଦେମା, ସେତେବେଲେ ଗୁରସ୍ ଯେନ୍ ବସେଇଛୁଁ, ଗ୍ୟାସ୍ର ଫ୍ଲେମ୍ଟାକେ ସ୍ଲୋ କରିଦେମା, ନାହେଲେ ଇଟା ଫୁଟିକି ସାଙ୍ଗେ ସାଙ୍ଗେ ବହଲିଆ ପଲେଇ ଆସ୍ବା। ଦେଖୁନ୍, ଇଟା ଢାଲିଦେଲି ଆଉ ଲଗାତାର ଇଟାକେ ଘାଣ୍ଟି ଦେଲା ପରେ ସାଙ୍ଗେ ସାଙ୍ଗେ ରେଡ଼ି ହେଇଯିବା। ଏଥିରେ ଆମକୁ ସେ ଶାଗୁ ଯେନ୍ ବନେଇକି ରଖିଛୁଁ, ସେଟା ଢାଲବାର୍ ଅଛେ। ତ ଟିକେ ବହଲିଆ ଆସିଗଲା ପରେ ଦେଇଦେମା, ତ ସେଟା ଠିକ୍ ଟିକେ ପାନିଆ ଆସିଯିବା, ଯେହେତୁ ପାନି ପୁନା ସହିତ ଆମର୍ ଶାଗୁଟା ଅଛେ। ଦେଖୁନ୍, ଏଥିରେ ସବୁ ଢାଲିଦେଲି। କେତେଟେ ହେଇଗଲା, ଆମକୁ ସବୁଥି ଫଲମୂଲ୍ ଦେବାର୍ ନାଇନ। ଇଟା ଫୁଟିଗଲା ପରେ ଅଧା ଅଲଗେଇ ଦେମା, ଥଣ୍ଡା ହେବାର୍ ଲାଗି ଛାଡ଼ିଦେମା। ଇଟା ଆପଣମାନେ ଯଦି ଉପାସ ବାଲା କିଛି କରୁଛନ୍ ଏନ୍ତା ପୂଜା ପାଠ୍, ତ ଏନ୍ତା କରିକରି ଖାଇପାରବେ। ପେଟ୍ ବି ଥଣ୍ଡା ହେବା, ପେଟ୍ ବି ପୁରବା, ଶକ୍ତି ବି ଲାଗ୍ବା ଟିକେ। ଆପଣମାନେ ନିଶ୍ଚୟ ବନାବେ। ଦେଖୁନ୍, ଏଥିରେ ଦେଇଦେଲି ଇହାଛିନି ବାଦାମ ଟିକେ ଆଉ କିସମିସ୍ ଟିକେ। ଆପଣମାନଙ୍କର ଇଚ୍ଛା ଯେନ୍ଟା ଦେବେ ଡ୍ରାଏ ଫ୍ରୁଟ୍ସ। ଆଉ ସେଟା ଦେଲା ପରେ ଏଟା ହେଇଗଲାନ ଆମର୍ କଷ୍ଟାର୍ଡ଼ ଶାଗୁ। ତାପରେ ଏଥିରେ ଯେନ୍ ଫଲମୂଲ୍ ଆମେ ଦେମା, ଦେଖୁନ୍, ଧୁଇ ଧୁଆ କରି ଛୋଟ୍ ଛୋଟ୍ କରି କାଟିକି ରଖିଛେଁ। କଦେଲ୍, ଅଙ୍ଗୁର୍, ଡାଲିମ୍ ଆଉ ସେଉକେ ଛୋଟ୍ ଛୋଟ୍ କରି କାଟିଛେଁ, ଏଥିରେ ଦେଇଦେଲି। ଆଉ ଏଇଟା ତ ଥଣ୍ଡା ଅଛେ, ଆଉ ଟିକେ ଭଲସେ ମିଶେଇକି ଫ୍ରିଜରେ ରଖିଦେମା। ଆଉ ଫ୍ରିଜରୁ ବାହାର କରି ଥଣ୍ଡା ଥଣ୍ଡା ଖାଏମା ତ ଖରା ଦିନେ ବହୁତ ଭଲ୍ ଲାଗ୍ବା। ଆପଣମାନଙ୍କୁ ଇ ରେସିପିଟା ଭଲ୍ ଲାଗଲା କି ନାଇଁ, ନିଶ୍ଚୟ କମେଣ୍ଟ କରି ଜନାବେ। ଆଉ ଗୁଟେ ନୂଆ ରେସିପି ନେଇକିରି ଆସ୍ମି। ରହିଲି, ନମସ୍କାର।